ହେଲୋ, ଜୟ ମହାରାଜୀ। କେନ୍ତା ଅଛ ସାଙ୍ଗମାନେ? ସମସ୍ତେ ଭଲ୍ ହିଁ ଥିବ। ଆଉ କିନି ଗୁରୁବାର ଦିନ କିନି ଆମେ ବୁକା ଦେଇଥିଲୁ, କିନି ଇଟା ଶୁକ୍ରବାର ଦିନ ଆମେ କଲୁ। ଆମେ ବ୍ରତ ଥିଲା ଯେ କରି ନାଇଁ ପାରଲୁ। ବଲେ ଇଟା ଜଣେ ଜଣେକେ ଡାକିଛୁଁ, ଆମର୍ କାକା ଘରକୁ ଡାକିଛୁଁ। ମୋର୍ କାକା, ମୋର୍ କାକାର ଝି, ତାକର୍ ପୁଅ ଆସିଥିଲେ, ତିନି ଲୋକ୍। ଏଟା ମୋର୍ କାକାର ଝି ଦେଖ ପାୟଲ, ଆଉ ଏଇଟା ମୋର୍ ମା, ଆଉ ଏଇଟା ମୋର୍ କାକା। ମୋର୍ ବାପା ଘରେ ତିନିଟା ଭାଇ, ଆଉ ଏଇଟା ହଉଛନ୍ ସାନଟା ସବୁଥିରୁ ଗେହ୍ଲା କାକା, ଆମେ ବାପା ହିଁ ବୋଲସୁଁ ତାହାକୁ। ଆଉ ଏଇଟା ମୋର୍ ଥିଲେ ବୁଢ଼ା ଦାଦା, ମୋର୍ ମାର ବାପା ଥିଲେ, ଆମେ ବା କହେସୁଁ। ଆଉ ଏଇଟା ଚିରାଗ ଦେଖ, ସବୁ ଆଡ଼କେ ବାଣ୍ଟୁଛେ ଏଇଟା। ଏଇଟା ବାଣ୍ଟି ବୁଣ୍ଟା ସାରଲୁ କି କିନି ଆମେ କିନି ବାହାରଲୁ ଏଇଟା କିନି ଫାସଡ଼କେ। ମୋର୍ କାକା ବୋଇଲେ ଚାଲ, ଖାନା ପିନା କରି ସାରଲାନ ତ ବୁଲି ଯିମା ଆମର୍ ଘରୁ ବୋଇଲେ, ବେଲେ କିନି ଆମେ କିନି ତାକର୍ ସାଙ୍ଗେ କିନି ବୁଲି ଗଲୁ ଏଇଟା। ଆଉ ଦିନେ ରହେମୁ ଏଇଟା ଆମେ, କାଏଲକା ରହେମୁ। ଆଉ ଏଇଟା ଦେଖ, ମୋର୍ ଛୁଆ ଆଲୁ ଚିପ୍ସ ଟିକେ କେନ୍ତା କରିଛେ, ମୋର୍ ବେନ୍ ଟିକେ ହାଏ କରିଦଉଛେ। ସେ ଟିକେ କିନି ଭିଡିଓ ଫିଡିଓରେ ଆସବାର୍କେ ପସନ୍ଦ ନାଇଁ କରେ, ବାକି ପଲେଇ ଆଇଛେ ଆମର୍ ଦେଖନ୍ ଦେଖି ଦେଖି ଆମର୍ଟା। ଆଉ ମୁଇଁ କେତେ ଖୁସ୍ ଅଛେ, ଆମେ କେତେ ଖୁସ୍ ଅଛେ। ଦେଖ, ଆମେ ଫାସଡ଼ ବେଲେ କିନି ବହୁତ ଖୁସ୍ ହେସୁଁ। ଜାନିଥିବ ତ ତୁମେ, ଫାସଡ଼ନେ କେତେ ମସ୍ତି କରସି, ମତେ କେତେ ଶୋକ୍ କରସନ୍ ଯେ ଜାନିଥିବ। ଆଉ କାଣା ତମକୁ ବତାମି? ଆଉ ଆମେ କିନି ଇଟା ଆଗଲପୁର ଟିକେ ଅଟକିବାରେ ପଡ଼ସି, ଆଗଲପୁର ଫାସଡ଼ ଯିବାର୍ ପଡ଼ସି। ଆଉ ଇଟା ଦେଖଲ କେନ୍ତା ମୁଇଁ ବାପା ବୋଇଲି ଯେ ମୁଇଁ ମୋର୍ କାକାକେ ବାପା ହିଁ ବୋଲସି। ଆଉ ଇଟା ଦେଖ, ମୋର୍ ଛୁଆ କିନି ଡିକି ଭିତରେ ଅଛେ କିନି ନାଚୁଛେ, ମା ମତେ ଟିକେ ଦେଖ ବଏଲା। ଆଉ ଇଟା କିନି ଆମେ କିନି ଆଗଲପୁର ପହଞ୍ଚି ଗଲୁ। ଆଗଲପୁର ମନ୍ଦିର ଦେଖ ଇଟା। ଆଉ ଆଗଲପୁର ମନ୍ଦିର ସିଧା ଦେଖ ମୋର୍ ମକର ଘର ପହଞ୍ଚିଲୁ। ଇଟା ଆମର୍ ବଡ଼ ବାବୁ, ଏଇଟା ମୋର୍ ନନ୍ଦର ପୁଅ, ହେଟା ମୋର୍ ମକର ନନ୍ଦର ପୁଅ। ଆଉ ଇଟୁ ଇହାନକା ମୋର୍ ମକରକେ ଇହାନକା ମୁଇଁ ଦେଖାସି ଭିଡିଓ ନୁ। ଇଟା ମୋର୍ ମକର ଫାଷ୍ଟ ମ୍ୟାରେଜ୍ କଲେ, ତାପରେ ମୁଇଁ କଲି ବର୍ଷେ ବାଦ୍। ଆଉ ଏମାନେ କପଡ଼ା ବୁନସନ୍, ସେ ଛୁଆମାନେ ଦେଖ କପଡ଼ା ବୁନସନ୍। ଏଇଟା ମୋର୍ ବଡ଼ ପୁଅ ଏ। ଇ କିନି ରାବଣଟେ ବନେଇଛେ ଯେ କେବେ ପୋଡ଼ାବୁ ରେ ବାବୁ ବଏଲି ଯେ, ମା ମୁଇଁ କାଏଲ୍କେ ପୋଡ଼ାମି ଗୋ ବଏଲା। ହଁ, ପୋଡ଼ାଲେ ଡାକବୁ ବଏଲି। ଆମର୍ ଇ ପ୍ରିନ୍ସ କିନି, ମୋର୍ ମକର ଦୁଇଟା ବାବୁ, ଇ ପ୍ରିନ୍ସ ବହୁତ ଉତ୍ପାତ ହେସି, କେତେ ନି କେତେ ପୁରା। ତାର୍ କଥା କିନି ଦିନେ ମୁଇଁ ଭିଡିଓ କରମି ଆଉ ପଠାମି, ଚେଷ୍ଟା କରମି। ଆଉ ଆମେ କିନି ଫାସଡ଼ ପହଞ୍ଚିବାର୍ ବହୁତ ରାତ୍ ହେଇଗଲା ଆମକୁ, କେତେନି ରାତ୍ ହେଇଗଲା ବେଲେ କିନି କମ୍ ସେ କମ୍ 8:30 ହେଇଗଲା। ବେଲେ ଆମେ ଏଇଟା ପହଞ୍ଚିଲୁ କି, ତାପରେ ଏଇଟା ମୋର୍ ଝିଅ କିନି ଖାନା ରେଡି କରିଥିଲେ ବେଲେ ଆମେ ଡାଇରେକ୍ଟ ଖେଲୁଁ, ଘାଏ ବାଗି କଥାବାର୍ତ୍ତା ହେଲୁ, ମଜାମସ୍ତି କଲୁ। ଆଉ ମୋର୍ ଝିଅ କିନି ଖଟା କରିଥିଲେ, ମିଲମିକର୍ ତରକାରୀ ରାନ୍ଧିଥିଲେ, ଦାଏଲ୍ କରିଥିଲେ, ଆଉ ଚିଙ୍ଗୁଡ଼ି ପାତଲଘଣ୍ଟା ବି କରିଥିଲେ ମୋର୍ ଲାଗି, ମତେ ଖାଏସି ବୋଲିକରି। ଆଉ ଏଇଟା ମୋର୍ ପୁଅ କିନି ସବକୁ ଖାନା ଦଉଛେ, ନାଇଁ ଖାଏବାର୍ ସେ। ହେ ହେନ୍ତାଟେ, ମୁଇଁ ଖାଇଛେ, ମୁଇଁ ନାଇଁ ଖାଏ ବୋଲଛେ, କହୁଛେ। ଆଉ ମୋର୍ ମାମାକେ ଦେଖ, ମୋର୍ ମାମାକେ ତ ଭିଡିଓ ନ ଦେଖିଥିବ ଗା, ହେନ୍ତା କରସି।